କୁତକୁତେଇ କୁତକୁତେଇ ହସାବ, ଖୁସି ଥ। ହେଁ, କୁତକୁତାମି? କାହାକେ? ଇ ଯେତ୍କି ଅଛନ୍। ତ କେନ୍ତା ଅଛ? ଏତ୍କି ଲୋକ୍ ଥି କରି ରଡ଼ି ନି ପାରବା ବେଲେ କେଁ ଲାଭ? ହେଁ କି ନି? ତ କେନ୍ତା ଅଛ? महाराज की जय हो। ଛି ରେ, ଆବାଜ ନି ଆବାର୍ ଯେ। ମହାରାଜ, ଆବାଜ ନି ଆବାର୍ ଯେ, ଟିକେ ଧମକା ହୋ। ଜୋର ସେ ରଡ଼ି କରି କହ, ତାକର ସାଙ୍ଗେ ଟିକେ ତାହାକୁ ଉସତ ଲାଗବା। महाराज की जय हो। जय हो। ଏତେ ଲୋକ୍ ଆଛ, ପୁରା ଗର୍ଜି ଯିବାର କଥା। महाराज की जय हो। जय हो। ବାଃ, ତ ବହୁତ ଭଲ୍ ଲାଗୁଛେ, ବହୁତ ଭିଡ ହେଇଛନ୍। ତ ଶାୟରୀ ଗୁଟେ କହେମି କେଁ? ଖାଲି ଛୁଆ ମାନେ ରଡୁଛନ୍ କେଁ ବୋଲଛେଁ? ହେଁ? ସଭେ ରଡ ଭଇଆ ଦେ। ହେଁ, କେଁ? ଠିକ୍, ତୋର ଦାଁତ ଭଲ୍ ଦିଛେ ରେ। ତ ଏ ଦେଖ, ପର୍ବତ ଉପରେ ଘର କରିଥିନି, ପବନ ଉଡ଼େଇ ନେଲା। ହଁ, ହେଲେ କହ। ପର୍ବତ ଉପରେ ଘର କରିଥିନି, ପବନ ଉଡ଼େଇ ନେଲା। କେନ୍ତା ମେହେଜି ଗୁଟେ ବିହା ହେଇନି ଯେ ମୋର୍ ମୁହେଁ ପାଡ଼ି ଚାଲିଗଲା। ମା ହାଁ ଗନ୍ଧି ଗଲା ପୁରା। ଯେ ମହାରାଜ, ଭଲ୍ ଅଛନ୍ କେଁ? ପୁରାପୁରି ଭଲ୍। ବଢ଼ିଆ ଦିଶୁଛ ଯେ। ସୁନ୍ଦର ବି ଦିଶୁଥିମି। ତମର ମେଛା ଥି ମୁଇଁ ଫିଦା, ଜାନଛ କି ନି? ଇ ମେଛା ଥି ତୁମେ ଯଦି ଛୁଟିଆ ମୁଟିଆ ଘର ଛାଇବ ବେଲେ ବି ପାଏନ୍ ନା ଗଲେ। ସତେ? ହଁ। ଇ ବା, ଏନ୍ତା ହେଲେ ବହୁତ ଡିମାଣ୍ଡ ମେଛାର। ଏନ୍ତା ହେଲେ ଦେବ ସେ? ଏନ୍ତା କେନ୍ତା ଦେମୁ ହୋ? ଇ ବା। ଫୁକଟିଆ ଦେମୁ। ଇ ବା। ଲୋକ୍ ପରେ ହେ ମା ମାନେ ତାକର ବାଲ୍‌କେ ରଖି ଦିସନ୍ ଆଉ ସେ ଫେରି ବାଲା ହେଲେ ଏଇଟା କରସନ୍। ମୋର ମେଛାର ବହୁତ ଡିମାଣ୍ଡ। ହଁ। ହଁ, ଲଣ୍ଡନରୁ ଏଇଟା ଫୋନ ହଉଛି। ଲଣ୍ଡନରୁ ଫୋନ ହଉଛେ? ହଁ। ଆରେ ବାପ ରେ। ହନୁମାନ ପ୍ରସାଦ ଜାନିଛ, କହୁତ କସନ୍ ଯେ। Very everything for you. ବେଲେ ହନୁମାନ ପ୍ରସାଦ ବି ଜହ ଦାମ ଏଟା। ହଁ। ବେଲେ ଡାକ ସେ ଆର୍ କାହା କାହାକେ, ମୁଇଁ ଏକଲା ଥିଲେ ଭଲ୍ ନାଇଁ ଲାଗେ କିନି। ଡାକ। ଇବା ଡାକ। ଇବା ସେ ଡାକବାର ଲୋକ୍ ଯେ। ଡାକ। ଇବା। ଆରେ। ମୁଇଁ ନି ଡାକେ ନା, ତମେ ଡାକବ ବୋଲେ। ତମେ ମାଇ। ମହାରାଜଙ୍କର ଆଦେଶ କ୍ରମେ ଆଉ ନୀଲୁ ଦାଦାର ଅନୁରୋଧ କ୍ରମେ ଆମେ ଆର କମେଡି ପାର୍ଟିକେ ଡାକମା। ଆସିକରି ଦୁହି କମେଡି ପାର୍ଟି ଜୋରଦାର ଲୋକକୁ ହସାବେ ଆଉ ମନ୍ତ୍ରୀ ଆଜ୍ଞାଙ୍କର କହେବାର ଅନୁଯାୟୀ କୁତକୁତାବେ। ଜୋରଦାର ତାଲି ଦେଇକରି ସ୍ୱାଗତ କରୁନ୍ ବିକେ ମିଡିଆ, ଆମର ବଡ଼ି ଖୁସା ବଡ଼ି, ଖୁସା ବଡ଼ି, ଆମର ବଡ଼ି। ଯିବେ ମଚାନକେ ଚଢ଼ି, ହସି ହସି ସଭେ ଯିବ ଗଡ଼ି। ମଚାନକେ ସ୍ୱାଗତ କର୍ମା, ବିକେ ମିଡିଆ, ଖୁସା ବଡ଼ି। ହ୍ୟାଲୋ। ସର୍ବମଙ୍ଗଳେ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ। ବୀରାଧି ବୀରବର ପ୍ରବଳ ପ୍ରତାପୀ ମହାରାଜ ତାଡ଼କାସୁରଙ୍କର ଜୟ ହଉ, ମହାରାଜଙ୍କର ଜୟ ହଉ। ପ୍ରିୟ ଦର୍ଶକ ବନ୍ଧୁ, ଏଠାରେ ଉପସ୍ଥିତ ଥିବା ଏହି ଯାତ୍ରା କମିଟିର ସଭାପତି, ସମ୍ପାଦକ, ସମସ୍ତ ସଭ୍ୟ ଏବଂ ଦୂର ଦୂରାନ୍ତରୁ ଆସିଥିବା ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ବିଜେ ମିଡିଆ କଟାପାଲି ତରଫରୁ ନମସ୍କାର। ଆରମ୍ଭ କରୁଛୁ ଆମ ବିଜେ ମିଡିଆ। ତା ପୂର୍ବରୁ ମୁଁ ମହାରାଜଙ୍କର ଆଦେଶ କ୍ରମେ ସୂଚେଇ ଦେବି ଯେ ଆମେ ଦୁଇଟି ପର୍ଯ୍ୟାୟ ରଖିଛୁ। ପ୍ରଥମ ପର୍ଯ୍ୟାୟ ବିଜେ ମିଡିଆ, ତାପରେ ପରେ ପୁଣି ଦ୍ୱିତୀୟ ପର୍ଯ୍ୟାୟ ଆଉ ଥରେ ଆସିବୁ ବିଜେ ମିଡିଆ ଟିମ୍କୁ ଧରିକିରି। ସବୁ ଫଟୋ ଭାଇମାନଙ୍କୁ ଅନୁରୋଧ କରମି, ବନେ କରି ଉଠାବ ଫଟୋ, ଗୁଟେ ପରେ ଗୁଟେ ଆଏବେ ଇନକେ ଲମଚଟୁ, ବିଜେ ମିଡିଆର ସବୁ ଲମଚଟୁ। ଠିକ୍ ଅଛେ, ଆସୁନ୍ ଦେଖମା। ଆଉ ଆପଣମାନଙ୍କୁ ଆଉ ଗୁଟେ ଅନୁରୋଧ କରିକିରି କାର୍ଯ୍ୟକ୍ରମ ଆମର ଆରମ୍ଭ କରମୁ ଯେ ଆମ କଳାକାରମାନଙ୍କୁ ଦୁଇଟା ଜିନିଷ ଦରକାର ଦର୍ଶକ ବନ୍ଧୁ, ଗୁଟେ ହେଲା ତାଲି ଆଉ ଗୁଟେ ହେଲା ଗାଲି। ଯେନ୍ଟା ବି ଦେବ ସେଟାକେ ଧରିକିରି ଆମେ ଘରକେ ପଲାମୁ ଚାଲି ଚାଲି। ଧନ୍ୟବାଦ। ଆସୁନ୍ ଦେଖମା ବିଜେ ମିଡିଆ ତାର ପ୍ରଥମ ପର୍ଯ୍ୟାୟ। ଲମଚଟୁ ମାନେ ଆମର କେନ ଅଛେ, ଦୌଡ଼ିତେଲ ଆସ, ଲମଚଟୁ। महाराज की जय हो। ଭଲ ତ। ମହାରାଜଙ୍କର ଜୟ ହଉ। ଜୟ ହଉ। ଏ ମା ମାଲତୀ ନାନୀ, ଏ ମା ତୁଇ ତ ଆଜକା ବଢ଼େ ସୁନ୍ଦର ଦିଶୁଛୁ ଗା, ପୁରା କେତନି କେତେ। ମୁଇଁ ତ ମୁଲୁ ହେନ୍ତା ଦିଶସି। ଯେ ଶୁନ୍ ତ ରେ ମାଲତୀ ନାନୀ, ମତେ ଯାହା ଲାଗୁଛେ କି ନି, ତୁଇ ପଦମପୁରର ପିଲାମନକେ ନା ଫସେଇ କରି ଯିବୁ। ଆଉ କେନ୍ତା କରମି ସେ? ଯେ ଶୁନ୍ ତ ରେ ନାନୀ, ଏତେ ସୁନ୍ଦର ବାନ୍ଦର ଦିଶୁଛୁ, ରିଲ୍ସ ଗୁଟେ ଚାଲ୍ ନ ବନାମା। ମୋର୍ ପାଖେ ତ ମୋବାଇଲ ନାଇନ, କାଣାକେ ବନାମା? ଏ ମା, ମୋର୍ ମୋବାଇଲଟା ବି ତ ପଡ଼ିକିରି ଭାଙ୍ଗିଗଲା ରେ ନାନୀ। ଏ ହେ, ବହୁ ଯେ ରେ। ବହୁକେ ମୁଇଁ ତଲି ପଡ଼ାନୁ ନୁନି ନାନୀ ପାଇବାର ବହୁ କି ହେଇଗଲେ ଯେ। ବହୁ ମୋର, ବହୁ ମୋର, ବଜନା ଟିକେ ବଜା, ଟିକେ ବଜା। ବହୁ ମୋର କାହିଁ ଗଲେ, ବହୁ ମୋର କାହିଁ ଗଲେ, କାହିଁ ଗଲେ ରେ ବୁଆ। ଇବା ବଜା। ଇବା ବହୁ। ହଁ। ତମେ ଇନ ଅଛ ଗୋ? ମୁଇଁ ଯେ ତଲି ପଡ଼ାନ ନୁରୁଥିନି। ମୁଇଁ ସକାଲ ବେଲେ ଇନ ଥିସି, ତମେ ନି ଜାନି କେଁ? ଏ ନାନୀ, ଦେଖଲୁ, ଯାହିଁ ଗୁड़ ତାହିଁ ଚାଟି, ଆସଲେ କି ନି? ହଁ। ଏ ବହୁ, ତମେ ଗୁଡ଼ନୁ ମୁଡ଼ ତକ୍ ପୁରା ସୁନ୍ଦରୀ ଦିଶୁଛେ ଯେ, ଦିନକେ ଦିନ ସୁନ୍ଦରୀ ହେତେ ଯାଉଛ ଯେ। ଇଟା ତମର ଦାଦାର ଲାଗି। କେନ୍ତା? ମେକଅପ୍ ଆନି ଦେସନ୍ ମତେ। ଏ ମା, ଇଟା କେହି ବାହାରିଲ ସେ ତମେ? ଯେ ଶୁନ ତ। କହ ତ। ଆମର ରିଲ୍ସ ଭିଡିଓଟେ ବନେଇ ଦିଅ ତ। Reel video? ହଁ। ବନେଇ ଦେମା। ହଁ। ହେଲେ କିନି, ତମର ବହେନ ଗୁଟେକେ ଫସେଇ ଦେବ କାଁ ବୋଲସି। ବୁଆ ଗୋ, ଚାଟି ଏଡ଼େ ଅଛେ ବୋ, ଦେଖ ତ, ହାତୀ ଏଡ଼େ କବାର କରସି ଯେ। ବେଲେ ବନେଇ ନି ଦିଏ ସେ। ଏ ଶାନ୍ତନୁ, ତମେ ହେଲେ ଟିକେ ବନେଇ ଦିଅ ତ। ବହୁ ଗୋ ବହୁ, ତମର ବହେନ ଗୁଟେ ପଠେଇ ଦେଲେ ଯେ। ଏ ବୁଆ, ଏ ଦେଖ ରେ, କେନ୍ତା କେନ୍ତା କରବ ଯେ। ହଏ ରେ, ଆମେ ମାନେ ବହୁ ମାନେ ଅଛୁ ଯେ ତୁମର ବହୁ ମାନଙ୍କର ଥି କାମ ନି ଚଲବା ଯେ ମୋର୍ ବହେନ ମାନକେ ଫେର୍ ଆଁଟା ପକାଲା ନ। ବହୁ ଗୋ। ଆହା। ମୋର୍ ବହୁକେ ଫସାମି, ମୋର୍ ବହୁକେ ଫସାମି, ଆର୍ ଗୁଟେ ଫସାମି। ମୋର୍ ବହୁକେ ଫସାମି। ତମେ ତମର ବହେନକେ କହିଦିଅ, କେ ରିଲ୍ ବନେଇ ଦେବେ ସତେ। ତମେ ରିଲ୍ ଭିଡିଓଟେ ବନେଇ ଦିଅ, ତାର ପରେ ଦେଖମା, ହେଲା? ବହୁ ଶାୟରୀଟେ ମାରମି କେଁ? ମାର। ମାରମି ତ? ମାର। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ମୁଇଁ ପାଡ଼ଲେ ନି ଗନ୍ଧେ ତୁମେ ଜାନସ। ଦେଖ ତ ରେ ରୋଇଖିଆ, କେନ୍ତା କେନ୍ତା କଥା କହେସି ଯେ। ଇ ଗାଡ଼ସୁଆର ମୁହେଁ ଲାଜ୍ ନ ରେ ନାନୀ। ଏ, ବନାବା ବେଲେ ବନ, ନାହେଲେ ହେତକି ଲୋକ୍ ଅଛନ୍ ଡାକମୁ। ନାଇଁ, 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 ନାଇଁ। ଇମନକେ ଶାୟରୀ ମାନିବେ, ସରି, ସରି। ଇମନକେ ଶାୟରୀ ମାନି, ରହ, ମୋର୍ କଥା ଶୁନି ହୋ। ତମକେ ଗୁଟେ ଶାୟରୀ ମାରମି କେଁ? ମାର। ସତ୍ତେ? ସତ୍ତେ। Of course. Of course. Is the very happy moment. ହଁ, ଚାଲ ମାର। ସତେ ତ? ଏ ଦେଖ। ହଁ, ଦେଖାଅ। ହାଁ? ଦେଖାଅ। ଏ ଦେଖ। ମୋର୍ ମୁଡ଼ର ବାଲ୍ କେନ୍ତା ଦିଛେ, କାଟି ଦିଛେ ଯେ। ହେଟା କିନି ଭଲ୍ ସେ କାଟି ନି ଜାନଲା, କେନ୍ ଭଣାରେ କାଟଲା ଯେ। ମତେ କହିତି ତ ମୁଇଁ କାଟି ଦେଇଥିତି। ଏନ୍ତା କରବ ବେଲେ ରହ, ଶାୟରୀଟେ ମାରି ଦଉଛେଁ। ମୋର୍, ଆରେ, ଏ। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ଆରୁ ତୁମର ପ୍ୟାର ତି ହେଇକରି ନା ମୁଇଁ ପାଗଲ ବଝା। ଭାଗ ରେ ଗଡ଼ସୁଆ। ଆସ ସାଙ୍ଗେ ଭାଗମା। ଏ, ରିଲ ଭିଡିଓ ବନାବ ବୋଲେ ବନ, ନାଇଁ ହେଲେ ଯ। ବନେଇ ଦେମା କେଁ? ଆସ ବନେଇ ଦେମା। ହଁ, ବନେଇ ଦିଅ। ବନେଇ ଦିଅ ଟିକେ, ମୋର ସୁନା ଦିଅ। ଠିକ୍ ଅଛି। ବନେଇ ଦିଅ। ମୋର ମୋବାଇଲ କି ଗଲା ରେ? ଦେ। ଚାଲ, କେନ୍ ଗାନା ଥି ବନାବ? ହଁ, ଚାଲ। ବଜା, ହଁ। ତମେ ହାଡ ତିନ୍ କର, ମୁଇଁ ହାଡ ତିନ୍ କରୁଛେଁ। ଠିକ୍ ଅଛେ। ହଁ। ଗାନା ବଜାବି କି ଗାଇମି? ବହୁ, ଏବେ ଗାନା ବଜା। ସମୟ ଦେବ ଟିକେ। ସଙ୍ଗ, ସଙ୍ଗ। ମୁଇଁ କି ଦଉଛେଁ। ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ଏ ମା, ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ମା ଦଉଛେ ଘରେ ଗାଲି ଦୁର୍କୁଟା, ମା ଦଉଛେ ଘରେ ଗାଲି ଦୁର୍କୁଟା, ମା ଦଉଛେ ଘରେ ଗାଲି ଦୁର୍କୁଟା, ମା ଦଉଛେ ଘରେ ଗାଲି ଦୁର୍କୁଟା। ହେଲା, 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 ହେଲା। ବନେଇ ଦେନୁ ଯେ, ହେ, ଭଲ୍, ଏଦେ ରିଲ ବନେଇ ଦେଇଛେ, ପୋଷ୍ଟ କରିଦେବ। ହଁ, ହଁ। ଏ ବାହାର କିଏ? ମା ଗୋ, ମା ଗୋ, ମତେ ଦେବାରର କନିଆ ପିଟଲା। କାର କନିଆ ପିଟଲା? ଦେବାରର କନିଆ। କେନ୍ଟା? ନାକ୍ ଯେନ୍ ଲମି ଯାଇଛେ। ସେ ନମନାକି ମେହାଜି ତତେ ପିଟଲା? ହଁ। କେଁ ହେଲା ଯେ? ସୋ ସୋ। ହେଁ? ତତେ ସୋ ସୋ ପିଟଲା? ହଁ। ଆଜ୍ ହେ ମେହାଜିକେ ଛାଡ଼େ ନି। ମୋର୍ ଝିକେ ହାତ୍ ଲଗେଇଛେ। ଏ, ଚାଲ୍, ଚାଲ୍। ଇ ମାନେ ଗୋଡ଼ ଲାଗବେ। ଚାଲ୍, ଚାଲ୍, ଚାଲ୍। ଏ ନାନୀ। କଥାଟେ ପଡଲା ବୋଲିକିରି ଆଜ୍ ମୁଇଁ ତତେ କଥା ପଦେ କହୁଛେଁ। ହେ ଦେବାରର କନିଆ ନି କେଁ, ତତେ ଘାଏ ବି ନି ସହେ ରେ ନାନୀ। ସବୁବେଲେ ତୋର ଚୁପରା କରୁଥିସି। ଆଜକା ଜାନିଛୁ, ହେ ବନ୍ଧଘାଟେ କିନି, ହେ ଦେବାରର କନିଆ କହୁଥିଲା ଯେ, ତୁଇ ପରେ ଇ ପଦମପୁରର ପିଲାମାନକେ ଫସେଇଛୁ ଆଉ ରସେଇଛୁ। ହେ ଭିତରିଆ କଥା ହେ ବରୁଗେନ କେନ୍ତା ଜାନଲା ରେ? ଏ, ହେ ମେହାଜିକେ ଛାଡ଼େ ନି। ଯେ ଶୁନ୍ ତ ରେ ନାନୀ, ମୁଇଁ କହେଲି ବୋଲିକିରି କିନି ହେ ଦେବାରର କନିଆକେ ନି କହେବୁ, ନାହେଲେ ହେ ମାଝି ମତେ ରହି ବସିକେ ନି ଦିଏ। ହଁ, ନି କହେଁ। ହଁ, ଶୁନ୍ ତ ରେ ନାନୀ, ମୁଇଁ ଯାଉଛେଁ ନା ଘରକେ, ମୋର୍ କେତେଟେ କାମ ଅଛେ। ଯା, ଯା। ଯା ରେ ନନୀ ଚାଲ୍, ତତେ କେନ୍ତା ପିଟୁଛେ ଦେଖମା। ଏ, କନିଆ ଦେବାରର, କେନ ଅଛୁ ଯେ ବାହାର? ଏ, ଦେବାରର କନିଆ, କେନ ଅଛୁ ଯେ ବାହାର? ଏ, ନମନାକି ମେହାଜି, କେନ ଅଛୁ ରେ? ହ୍ୟାଲୋ। ମତେ ଗୁଟେ କିଏ ଡାକୁଛେ କାଁ ରେ? ତତେ ଡାକୁଛେ ନେ ରେ, ତତେ ସପୁଛେ ରେ ବରରୁଗେନ। କାଁ ବୋଇଲୁ ରେ ଭାଇ ଖାଇ? ମତେ ଭାଇ ଖାଇ ବୋଇଲୁ ରେ ବୁହେନ ଖାଇ? ମତେ ବୁହେନ ଖାଇ ବୋଲଛୁ? ତୁଇ ମାମୁ ଖାଇ, ମାଇ ଖାଇ, ଭତ୍ତା ଖାଇ, ଭାଞ୍ଜି ଖାଇ। ତୁଇ ଡେଢ଼ ଶଶୁର ଖାଇ, ତୁଇ ମଙ୍ଗଲା ଶଶୁର ଖାଇ, ତୁଇ ଦୁର୍ଗା ଶଶୁର ଖାଇ, ତୁଇ ସବୁ ଖାଇ। ଏ ବର୍ଗିଏ, ମନ ଲାଗ ନେଇ, ନେହେଲେ ମୁଖ ଦଲି ଦେମି ତେ କହୁଛୁ। ତୁଇ ବି ମନ ଲାଗ ନେ, ତତେ ବିରି ଦଲବେ ଦଲି। କାଁ ବୋଇଲୁ? ହେ ତୋର ଇ ଗୁଣ ଲାଗି ଇ ପଦମପୁରର କେନ୍ସି ମେହାଜି ଅଏନ୍ ନି ବଲବା। ମେହାଜି ମାନେ ମତେ ଅଏନ୍ ନି ବଏଲେ କେଁ ହେଲା? ତାକର ମୁନୁଷ ମାନେ ତ ମତେ ଅଏନ୍ ବଲୁଛନ୍। ଯା ଦେଖବୁ ଯା, ମୋର୍ ନମ୍ବର ସବୁ ନ ଅଛେ। ଲାଷ୍ଟକେ 70 ନମ୍ବର କାରଟା ବୋଲଛୁ, ମୋରଟା। ଆଉ ତୁଇ କେତେ ଥାର୍ଡ କ୍ଲାସ ମେହାଜି ହଉ ଯେ, ତୋର ନମ୍ବର ପରେ ତୋର ମୁନୁଷ ବି ନି ରଖି। ଗୋରେ, ଆମର କାଁଟା ଅଭାବ, ଆମ ଘରେ ସବୁ ଅଛେ। କାଁ ବୋଇଲୁ? ଆମ ଘରେ ସବୁ ଅଛେ। ସବୁ ଅଛେ। ହଁ। ସବୁ ଅଛେ ବୋଲଛୁ? ସବୁ ଅଛେ। ହେ ଖୁରିଟେ ଆଉ ଗିନାଟେ, ହେତ୍କି ନ। ଆଉ ଇ ଶାଢ଼ୀ ଗୁଟେକେ ଦେଖ ତ, 6 ମାସ ହେଲା ନ ପିନ୍ଧୁଛେ, ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ, ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ। ଏ ମେହାଜି, ମୁଇଁ ମୁଇଁ ଫାଳେ ପିନ୍ଧେ କି ଗୁଟା ପିନ୍ଧେ, ତୋତେ କେଁ ବାଧଲା ରେ, ବାଧଲା? ହଁ, ମତେ ବାଧଲା, ବାଧଲା। ଯା, ବାଧଲା ବେଲେ ଉତ୍କି ହେବୁ ଯା। ଏ ମେହାଜି, ହ୍ୟାଲୋ। ମୋର୍ ନ ଲାଗ ନେ, ତୋତେ ଚିରି ଫାରି କରି ସୁକେଇ ଦେମି। ଓ, ମତେ ଚିରି ପାରି କରି ସୁକେଇ ଦଉଛି। ଆର୍ ତୋର ହେ ଘଇତା ଗାଧି ଯେ ଲୁଙ୍ଗି କଲେ କେନ୍ତା ସୁକେଇ ନାଇଁ ପାରବା। ମେହାଜି, ମୋର୍ ଛୁଆକେ ତୁଇ ପିଟି କରି ଇନ ଦାଦାଗିରି ଦେଖୁଛୁ? ଦାଦାଗିରି ଦେଖୁଛୁ? ସେ ନ ପିଟି ଦେମି କହି ଦଉଛେଁ। ମତେ? ହଁ। ମୁଇଁ କାର ଘର ତୁଇ ଜାନିଛୁ? ଜମିଦାର ଘରର ବହୂ ବଲେ ମୋର୍ ନାଁ ପଡୁଛି। ଯାର ଘରର ହାଅ, ତତେ ସେ ନ ପିଟମି। ସତେ? ହଁ। ଖାଲି ଛିଁ ଦେଖ ତ। ଛିଁ କାଣା ବୋଲଛୁ ଦେଖ, ତତେ ପିଟି ଦେମି ଦେଖ। ଏ ବୁଆ, ଥରେ ପିଟଲୁ କିଛି ନାଇଁ। ଥରେ ପିଟଲେ ମୁଇଁ ମାଫ କରିଦେସି। ଦେଖ, ତତେ ଦୁଇ ଥର ପିଟି ଦେମି। ଦୁଇ ଥର ପିଟଲେ ବି ମୁଇଁ ମାଫ କରିଦେସି। ତତେ ତିନ୍ ଥର ପିଟି। ଏ ବୁଆ, ତୁଇ ପିଟୁଥିବୁ ଯେ ମୁଇଁ ଠିଆ ଉଠିଯିମି କେଁ? ମୁଇଁ ମନ୍ଦିର କେଁ ଘଣ୍ଟି କେଁ? ତତେ ଦେଖ, ହାତ ଲଗେଇଛେଁ, ଇହା ତତେ ଗୋଡ଼ ଲଗାମି। ମତେ ତୁଇ ଗୋଡ଼ ବି ଲଗେଇ ଦେବୁ? ତୁଇ କାଣା କରବୁ ରେ? ତୁଇ ମତେ କାଣା କରବୁ? ଦେଖ, ହାତ ଲଗାଲୁ ସହେଲି, ଗୋଡ଼ ଲଗାଲୁ ବି ସହେଲି। କାଲ୍ ସକାଲ ବୋ, ତୋ ନାଁରେ ମୁଇଁ ମିଟିଂ ବସାମି। କାଲ୍ ସକାଲେ ତ ମୁଇଁ ଠେଁ ନାଇଁ, ମୁଇଁ ତ ମୋର୍ ଦିଅରର୍ ଲାଗି ଟୁକେଲ୍ ଦେଖି ଯିମି। ଯେ ସଜନୀ ରେ, ଆରକ ଦିନେ କେଁ ଯିବୁ? ଆରକ ଦିନେ ତ ମୁଇଁ ମୋର୍ ମା ଘରକେ ଯିମି। ଆର୍ ତାର୍ ଆରକ ଦିନେ କେନ୍ତା କରବୁ? ତାର୍ ଆରକ ଦିନେ ତ ଆମେ ଧାନ ସିଝାମୁ, କନ୍ଦା ଖା। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଦିନେ କେନ୍ତା କରବୁ ରେ ସଜନୀ? ଶନିବାର ଦିନେ କେନ୍ତା କରବୁ? ଶନିବାର ଦିନେ ଆମେ ଶନି ମେଲା ବଢ଼ାମୁ ରେ ସଜନୀ, ଶନିବାର ଦିନେ ଆମେ ଶନି ମେଲା ବଢ଼ାମୁ। ହେ ରବିବାର ଦିନେ ତ ଛୁଟି ପଡୁଛେ, ହେଟା ତ ପୁରା ସବେ ଫ୍ରି ଥିବେ। ଆମେ ତ ରବିବାର ଦିନେ ପିକନିକ ଯିମୁ ନରସିଂହନାଥ, ନରସିଂହନାଥ। ହେ ସୋମବାର ଦିନେ ପୁରା ଫାଇନାଲ ମିଟିଂ କରି କରି ଅଛେ। ହେ ସୋମବାର ଦିନେ ହେଲେ କେନ ଆମେ ଇନ ଥିମୁ ଯେ, ଆମେ ତ ବରଗଡ଼ ଜାଗା ନେଲୁ ନ, ହେନ ରହେମୁ। ଏ ଶୁନ ତ ରେ ମେହାଜି, ହେ ବରଗଡ଼କେ ଯାଇକରି ହେଲେ ମିଟିଂ ବସାମି। ହେ ଟାଉନର ଲୁକେ କେନ ହେଲେ ତୋର ମିଟିଂକେ ଆଏବେ ରେ? ହେମାନେ ପରେ ତାକର ଝାଡ଼ା ଯିବାର ସମିଆ ନାଇନ, ଓ ତୋର ମିଟିଂକେ ଆଏବେ। ବେଲେ ମତେ ଯେନ୍ତା ପିଟିଲୁ, ମୁଇଁ ତତେ ହେନ୍ତା ସେସନ ପିଟିଲୁ। ଏ, କିରାଇଟା ମାନେ, କାଁ ହେଲା ଏ ଗାଲି ଲାଗୁଛ ରେ? ମୋର୍ ନାତି ଶୁଇ ନି ପାରବା। କାଁ ବଏଲୁ? ମୋର୍ ନାତି ଶୁଇ ନି ପାରବା ତୁମର ଲାଗି। ତୋର ନାତି ଶୁଇ ନି ପାରବା ତେ ଆମେ କାଁ କରମୁ? ତୁମେ ଗାଲି ଲାଗୁଛ, ଯେନ୍ତା କର, ମୁଇଁ ନି ଜାନେ। ତତେ କାଁ ହେଲା ଯେ ବାଧୁଛେ? ଏ ବାଧଲା। ହେ ଗୋ ମାମା, କେନ୍ତା ନାତ ଭଟ୍ ଆନିଛୁ ଯେ, ଖାଲି ଗାଁ ଯାକି ଲୋକନ ଗାଲି ଲୋଡ଼ି ମରୁଛେ। ମୁଇଁ ପରେ 40 କେଜି ଥିଲି ଯେ, ତାର ଗାଲି ଖେଇକେ 80 କେଜି ହେଲି। ତୁଇ ଲୋକ ଗାଲି ଲାଗୁଛ ଯେ, ତୁମର ବହ ମାନେ ବି ଯେନ୍ତା ଗାଲି ଲାଗବେ। ଆମର ବହ ମାନେ ଲାଗୁନ୍ କି ଯିଏ ଲାଗୁନ୍, ତତେ କାଁ ହେଲେ ବାଧୁଛେ? ତୁଇ ଘରକେ ଯା। ପଲାଉଛେ ମୁଇଁ, ତୁମେ ଯେନ୍ତା କର। ଯା, ଭତ୍ତା ଦଉଛେ, ନେଇ ଯା, ଭତ୍ତା ଦଉଛେ। ଓ, ଇନକେ ଗାଲି ଲାଗୁଛ। ଏ, ତୁଇ କାହାକେ ଡାକବୁ ଡାକ, ମୁଇଁ ଇନ ଠିଆ ହେଇଛେଁ। କାହାକେ ଡାକମି? ତୁଇ ଦେଖୁଥା, କାହାକେ ଡାକମି ଯେ। ହଏ ଗୋ, ଶୁନୁଛ କେଁ? ଆଗୋ ବାବୁର ବୁଆ, ଶୁନୁଛ କେଁ? I am coming. କାଣା ହେଲା ଭେଲ ମ୍ୟାଡମ? ଗାରସୁଆ, କାଣା ହେଲା ବେ ମ୍ୟାଡମ? ମତେ ଲାତ ଭିଟା ପିଟି ଦେଲ, କାଣା ହେଲା ମ୍ୟାଡମ? ଗାରସୁଆ, ଦେଖ। ଇ ବୁଆ, ଇଟା ତୋର ମୁନୁଷ ହେ? ଏ ବୁଆ ଗୋ, ଇଟା ମୋର ଏକମାତ୍ର ସଲମାନ ଖାନ। ଏ ବୁଆ, ଏ ବୁଆ, ପଙ୍ଖା ପୁଙ୍ଖି ବନ୍ଦ କର, ଉଡ଼େ ଉଡ଼ା ନେବା। ବୁଆ, ତୋର ଗୁଟେ ବୋଲି ମୁନୁଷ ହେ, ଦେଖ ରେ, ମୋର ସିନା ଯାହାକେ ଯେତେ। ଏ ମେହେଜି, ତୁଇ ଏତେ ଲୋକର ଆଗରେ ମୋର ଇଜ୍ଜତ ନଉଛୁ? ଏ ବୁଆ, ତୋର ତ ପଇସା ପତର ନେଇ ନି ପାରେ, ଇଜ୍ଜତ ହେଲେ ନେସି ବୋଲୁଛେଁ। ମୁଇଁ କିଏ ତୁଇ ଜାନିଛୁ କି ନି ଜାନି? ଏ ବୁଆ, ତୁଇ କାଁ ମୋହନ ମାଝୀ କି ନବୀନ ପଟ୍ଟନାୟକ ହୋଇ ତତେ ଜାନମି ରେ, ଜାନମି। ମୁଇଁ ଯେତେବେଲେ ଇ ରୋଡେ ଚାଲି ଯାଏସି, ମୋର ସାଙ୍ଗେ କେତେ ଲୋକ ସେଲଫି ନେସନ୍, ତୁଇ ଜାନିଛୁ କି ନି ଜାନି? କାଣା? ତୁଇ ରୋଡେ ଚାଲିଗଲେ ତୋର ସାଙ୍ଗେ ସେଲଫି ହଉଛନ୍? ପଚରା, ସେଲଫି ନେସନ୍ କି ନି ଯେ? ହେଟା ତୁଇ ମରି ମୁରା ଯିବୁ ବୋଲି ଫଟୋଟେ ଥଉ ଯେ ଷ୍ଟାଟସ୍ ଦେମୁ ବୋଲଛନ୍। RIP ଲିଖବେ, RIP। ଦେଖ ଗୋ, କେନ୍ତା କଥା କହୁଛେ ଯେ। ଆରେ ବରଗିଆ, ମୋର ଘଇତାକେ ହିଂସା କରୁଛୁ। ତୋର ଘଇତାକେ ଟିକେ ଡାକ ତ ଦେଖମା, କେନ୍ତା ଯେ। ଡାକ, ତୋର ଘଇତାକେ ଟିକେ ଡାକ, ଦେଖମୁ। ମୋର ଘଇତାକେ ଦେଖଲେ ପ୍ୟାର ହେଇଯିବା ରେ। ଓ, ମତେ ପ୍ୟାର ହେଇଯିବା ରେ। ମୋର ଘଇତା ତ ନାଇଁ ନ, ନାଇଁ, ଅଛନ୍, ଅଛନ୍। କାଣା ନାଇଁ ନ ଯେ ମୋର କନିଆକେ ପ୍ୟାର ହେଇଯିବା? ଦେଖ, ଡାକୁଛେଁ। ଏ ନନୀର ବୁଆ, ଶୁନୁଛ କେଁ ରେ? ଏ ନନୀର ବୁଆ, ଶୁନୁଛ କେଁ? ଏ ଆସିତ ଗାରସୁଆ, କେନେ ଅଛୁ ରେ? କେଁ ବୋଲୁଥିଲ କେଁ ଗୋ? କେଁ ବୋଲୁଥିଲ କେଁ ଗୋ? ତତେ ହେତକି ବେଲୁ ଡାକୁଛେଁ, ତୋର କାନେ କାଣା କୁକୁର ଡେସ୍ କରିଦେଲା ଯେ ତୁଇ ଶୁନି ନି ପାରୁଥାଇ? ତମର କପଡ଼ା କାଚୁଥିଲି ଗୋ, କାଲ ଫାଟିଲାଟା। କାଲିରଟା କାଚି ନି ସାରବାର ତାଲି, ଆଜିରଟା କେନ୍ତା କରବୁ? ଗୋ, କେନ୍ତା ହେସ ଯେ କାଚମି ଯେ। ହଁ, ଯେ ଶୁନ ତ। କହ, କହ। ତତେ ଦେବାରର କନିଆ ଦେଖମି ବୋଲୁଛେ। ହେ, ଦେଖବା। ହଏ, ଦେଖ ତ, ଆମର ଯୁଡ଼ିକେ ପରେ ପାରବା। ଦେଖ, ରାଧା କୃଷ୍ଣ ବେଶ ଯୁଡ଼ି। ଓ ତୋରଟା ଦେଖ ତ, ଖେଡ଼ଖେଡ଼ାକେ ଖେଡ଼ଖେଡ଼ି ଓ ଦେବ ଦେଇଛେ ଭେଟ କରି, ଭେଟ କରି। ବୁଆ ଗୋ, ଘଇତାଟେ ଦେଇଛୁ ରେ ବୁଆ। ଦାଢ଼ି ଦେଖ ତ, ଗାଧି ଚିଙ୍ଗି ଅଟକି ଯିବେ। ହଏ ରେ, ମୋର ଘଇତା ଦାଢ଼ି ହେଲେ ଅଛେ, ଓ ତୋର ଘଇତାଟା ଦେଖ ତ, ଏନ୍ତାଟା ରେ, ଏନ୍ତାଟା। ଶୁନ ତ, ମୋର ଘଇତା ପୁରା ଶକ୍ତିମାନ ବଲମାନ ହେ। ହେଁ? ହଁ। ଯେ ଶୁନ ତ, ଇହା ଜନା ପଡ଼ବା ଯେ ମୋର ଘଇତାକେ ତୁଇ 10 ଘୁମକା ପିଟି ଦେଖ, ମୁଇଁ ତୋର ଘଇତାକେ 10 ଘୁମକା ପିଟି ଦେଖମି। ଦେଖମା, ତୋର କେତେ ଦମ ଅଛେ ଯେ। ଆଗୋ, ବାବୁର ବୁଆ, ରେଡି? ପୁରା ମୁଇଁ ରେଡି ହେଇଯା, ମୋରଟା ପୁରା ଓକେ। ଗାରସୁଆ କେତେ ଡାକଲେ ଯାଉଛ, ରେଡି ହେଇଛେ, ରେଡି। ଆ ଦେ ମୋର ଘଇତାକେ ପିଟ। ପିଟ, ପିଟ। ଦମ ଅଛେ ବେଲେ। ହେ, ଦେଖ, ତାଜା ହେଇଗଲି। ଏ, ତୋର ଘଇତାକେ ରେଡି କର ରେ, ରେଡି କର। ଆଗୋ ସକାଲେ ଏ ଗ୍ଲୁକୋଜ ଆର୍ ହର୍ଲିକ୍ସ ଟିକେ ପିଇଛ ତ? ଏଟା କାଣା, ମୁଇଁ ସବୁ ପିଇକିରି ଆଇଛେଁ। ପୁରା ରେଡି ହେଲ? ପୁରା ରେଡି ହେଲି, ପୁରା ମୋଟା ଓକେ ବୋଇଲି କହିଲି। ଆଗୋ ଓକେ, ଆମର ଘଇତା ଓକେ। ଆ, ପାକ୍କେ ଆ। ଏ ବୁଆ ଗୋ, ମରିଗଲି ରେ ବୁଆ। ଏ ଘଇତା, ଘଇତା ରେ, ଘଇତା। ମୁଦାର ଗାରସୁଆ, ରେଡି ହେ ବୋଇଲୁ, ଓଏ ରେ ମେହେଜି। ଏକେ ବିଧେ କେ ହେଲେ ମତେ ବିଧବା କରିଦେ ତୁ। ଏଁ କରେ ଏ ମେହେଜି। ଆଗୋ ଆମ୍ବୁଲାନ୍ସ କେ ହେଲେ ଫୋନ କର, 108, 102, 104। ଏ, ହେଟା ତୋର ଥି ବି ଲାଗବା, ରିଚାର୍ଜ ନି ଥିଲେ ବି 108 କେ ଲାଗସି। ଚିହ୍ନଲୁ ତ ମୁଇଁ କେନ୍ତା ମେହେଜି ଯେ? ଏଠେନୁ ଯଦି ଲାଗଲୁ ବୋଇଲେ କି ନି, ତୋର ଛଣା। ଗାରସୁଆ ଶକ୍ତିମାନ ବଲମାନ ବେଲା। ପଡ଼ିଥା ରେ ଦରଗାର ଛି ମା।